କିଏ ଜାନେ ଯାଉଛନ୍ କି ନାଇଁ। ଇଆଡ଼କେ ଯିମା। ଭିଡ଼ିଓ ଭଲ୍ ଆଉଛେ, ବାକି କାଣା କାଣା କହିମି, ମୁଇଁ ନାଇଁ ବୁଝି ପାରବା। ନାହେଲେ ପୁରା ବଢ଼ିଆ ଭିଡ଼ିଓ ଆଉଛେ। ଏନ୍ତା ଭିଡ଼ିଓ ମାନେ ବନାମା। ଆଦର ଧର, ଆସନ୍, ନୂଆ ନୂଆ ଖାଇସାରିଲୁ, ଆସନ୍ ସମସ୍ତେ ଏଖାନେ। ଆର୍ ଇଟା ଆମେ ଠେଙ୍ଗ ଡ୍ୟାମ୍ ବୁଲି ଆଇଛୁଁ। ଆର୍ ଯେତ୍କି ବି ଭିଡ଼ିଓ ଦେଖୁଛନ୍, ସବକୁ ମୋର୍ ଜୁହାର୍। ଆର୍ ଆସନ୍ତା ବର୍ଷ ଆପଣ ବି ବୁଲି ଆଇଲେ ଭଲ୍ ଲାଗ୍ବା। ଆର୍ ଦେଖ, କେତେ କେତେ ବୁଲି ଆସିଛନ୍ ଠେଙ୍ଗ ଡ୍ୟାମ୍କେ। ଅଲଗା ଥର ସେପ୍ଟେମ୍ବର ମାସେ ନୂଆଖାଇଟା ପଡ଼୍ସି, ଏଥର ଅଗଷ୍ଟରେ ପଡ଼ିଛେ। ସବୁ ବର୍ଷ ସେପ୍ଟେମ୍ବର ପଡ଼୍ସି। ହଁ। ତ ବହୁତ ଟାଇମ୍ରୁ ଆସିଲୁନ, ଏତ୍କି ଦେଖମୁ ଆରୁ ଆମେ ଯାଉଛୁଁ ଘରକେ। ଦେଖ କେନ୍ତା ନଜାରା ଅଛି। ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଦେଖିଦିଅ ଆମର ଚୋର ମୁହଁକେ ଟିକେ। ଭିଡ଼ିଓ ବନାଲେ ଇଏ ବେଶୀ ହସୁଛେ ଟିକେ ଦେଖ। ଏମିତି ଆଉ। ଇଟା ଆମର ଠେଙ୍ଗ ଡ୍ୟାମ୍ ଦେଖିପାରୁଥିବ। ଇଟା ଆମର ଠେଙ୍ଗ ଡ୍ୟାମ୍, ଇଟା ସୋନପୁର ଡିଷ୍ଟ୍ରିକ୍ଟରେ ଅଛି। ଆମର ଗାଁରୁ 14 କିଲୋମିଟର ହେବା ଠେଙ୍ଗ ଡ୍ୟାମ୍ଟା ଅଛି। ଆରୁ ଇ ଡ୍ୟାମ୍ରୁ ଯେନ୍ ପାନିଟା ଆଏସି, ସେ ପାନିଟା ଆମର ଆଡ଼କେ ବି ଯାଏସି, ଜୋର୍ ଅଛେ, ସେ ଜୋର୍ ଆମେ ବି ଗାଧସୁଁ। ଆରୁ ଏନ୍ତା ଅଛେ ଠେଙ୍ଗ ଡ୍ୟାମ୍। ଦେଖ, ସବୁଆଡ଼େ ତ ଦେଖି ସାରିଲି। ପାହାଚ ବି ଦେଖ କେତେ ଅଛେ। ହେ ଦେଖ, ଗୁଟେ ଗାଁରୁ କେତେ ଆସିକରି ଭିଡ଼ିଓ ହଉଛନ୍, ଦେଖି ପାରୁଥିବ। ତ ଆସି ସାରିଲୁ, ସରିଲା, ଯାଉଛୁଁ ଘରକେ। ଦେଖ ଘରକେ ଆର୍।